ଆଜି ଡେଟ୍ ହଉଛେ 28 ତାରିଖ। ଆଜି ଡେଟ୍ରେ ଆମେ ଆଇବିରୁ ସବକଲେକ୍ଟର ଅଫିସ୍ ପାଖକେ ଗୁଟେ ରେଲିଟେ କରାହେଇଛେ। ଏ ରେଲିରେ ଆମର୍ ସାଉଣ୍ଡ ଆସୋସିଏସନ୍ର ଯେତିକି ଅସୁବିଧା ହଉଛେ, ତାକେ ଜଣାବାର୍ ଲାଗି ଆମେ ଆଜି ଆଜ୍ଞା ପାଖେ ଯିବାକେ ପଡୁଛେ ଆମକୁ। ଆଜି ଆମର୍ ଯେନ୍ ଅସୁବିଧା ଯେନ୍ଟା ହଉଛେ, ଯାଣା ଯାଣା ହଉଛେ, ଟିକେ କହେବେ ବୋଇଲେ ବଢ଼ିଆ ହେତା। ଗୁଟୁ ଭାଇ। 2 ବରଷ ହେଇଗଲାନୁ, ଆମର୍ ବେପାର ହଉଛେ ସାଉଣ୍ଡ ଆଉ ଡିଜେର। ଗଭର୍ନମେଣ୍ଟ ଆମର୍ ଲାଗି କିଛି ସାହାଯ୍ୟ ନାଇଁ କରବାର୍ କି ଆମକୁ ଆଉ ଏକ୍ସଟ୍ରା ଇନକମ୍ ଅଫ୍ ସୋର୍ସ ଆମର୍ କିଛି ନାଇଁନ। ଯେ କେନ୍ତା କରି କରି ଆମେ ଆଗକେ ଆମର୍ ଫ୍ୟାମିଲି, ଆମର୍ ପରିବାରକେ ଚଲେଇ ପାରମା, ସେ ବାବଦରେ ଆମେ ଗଭର୍ନମେଣ୍ଟକେ ଜଣାବାର୍ ଲାଗି ଆଜି ଇ ଜାଗାରେ ଏକତ୍ରିତ ହେଇଛୁ। ଆଜି ଆମର୍ ସବୁ ସାଉଣ୍ଡ ଲାଇଟ୍ ବାଲେ ଆମେ ଏଟା ଟିଟଲାଗଡ଼ ବଖଲାରୁ ବାହାରିକିନା ଆଜ୍ଞାର ପାଖକେ ଯିବାର୍ ଲାଗି ଆମେ ସବେ ଚାହୁଁଛୁ। କାରଣ ହଉଛେ ଆମକେ ବହୁତ ଦିନ ହେଇଗଲାନ, ଆମର୍ ସାଉଣ୍ଡ ଲାଇଟ୍ ସବୁ ଘରେ ପଡ଼ିକରି ରହିଛେ, ବେପାର ସେପାର କିଛି ନାଇଁନ। ଆଜକେ ଆମକେ ଚଲବାର୍ ଲାଗି ବହୁତ ପ୍ରୋବ୍ଲେମ୍। ଏନ୍ତା କି ଯେ ଆମେ ବ୍ୟାଙ୍କ ଫ୍ୟାଙ୍କରୁ ଲୋନ୍ ବାଡ଼ି ବହୁତ ଜିନିଷ୍ ଆନିଛୁଁ, ଆମକେ କେନ୍ତା ହିସାବେ ଆମେ ସେମାନକେ ବ୍ୟାଙ୍କକେ ଆମେ ଦେଇପାରମୁ କି କାଣା କରିପାରମୁ? ଆମର୍ ଟୋଟାଲ୍ ଯେନ୍ମାନେ ଆମକେ କାମ୍ କରୁଛନ୍ ଆମର୍ ପାଖେ, ସେ ଭାଇମାନେ ଆମକେ ଇହାଦେ କହୁଛନ୍ ଯେ ଆମେ କେନ୍ତା ଚଲମୁ, କେନ୍ତା କରି ବୁଲମୁ ବୋଲିକିନା, ଆମର୍ ପାଖେ କାଣା ଅଛେ, ଆମେ କାଣା କରିପାରମୁ? ତ ଆଇଦର ଆମକେ କିଛି ଗୁଟେ ସାହାଯ୍ୟ କରୁନ୍, ନାଇଁ ତ ଆମର୍ ଯେନ୍ ବେପାର ଅଛେ, ବେପାରକେ ଚଲାବାର୍ ଲାଗି ଆଜ୍ଞା କିଛି ଗୁଟେ ଆମକେ ସହଯୋଗ କରବେ ବୋଲିକିନା ଆମର୍ ଆଶା ଭରସା ନେଇକିନା ଆମେ ସେମାନଙ୍କର ପାଖକେ ଯିବାର୍ ଲାଗି ଚାହୁଁଛୁ। ଧନ୍ୟବାଦ ଭାଇ। ଆଜ୍ଞା, ଆମର୍ ତ ଗୁଟେ ଯେନ୍ ଅସୁବିଧା ହଉଛେ, ଟେଣ୍ଟ ବାଲେକେ ବି ଅସୁବିଧା ହଉଛେ, ଲାଇଟ୍ ବାଲେକେ ଅସୁବିଧା ହଉଛେ, ସାଉଣ୍ଡ ବାଲେକେ ବି ଅସୁବିଧା ହଉଛେ। ଯେହେତୁ ଆମର୍ ପରିବାର ଲାଗି ଯେନ୍ ପୋଷଣ ଲାଗି ଆମର୍ ଯେନ୍ ଦରକାର ଯେ ଅର୍ଥ ମାନେ ଯେନ୍ଟା ହଉଛେ, ଦରକାର ହଉଛେ, ଆମକୁ କେନ୍ସି ଆଡ଼ୁ ବି ଯୋଗାଡ଼ ନି ହେବାର୍, କେନ୍ସି ଆଡ଼ୁ ବି ଆମର୍ କାମ୍ ଧନ୍ଦା ବନ୍ଦ ହେଇଯାଇଛେ। ହେଥିର୍ଲାଗି ଆପଣଙ୍କର ବକ୍ତବ୍ୟ ଟିକେ ଦେବେ ବୋଇଲେ ବଢ଼ିଆ ହେତା। ଆଜ୍ଞା, ଆମେ ସବ୍ କଲେକ୍ଟର ଆଜ୍ଞାନୁ ଆମେ ଅନୁରୋଧ କରୁଛୁଁ, ଦାବି ନି କରବାର୍, ଅନୁରୋଧ କରୁଛୁଁ, ରିକ୍ୱେଷ୍ଟ କରୁଛୁଁ ଯେ ଆମର୍ ଟିଟଲାଗଡ଼ ଅଞ୍ଚଳରେ 23-24 ମାଲିକ, 23-24 ଜଣ ମାଲିକ, ତାଙ୍କର୍ ପଛେ ଗୁଟେ ଗୁଟେ ମାଲିକର ପଛେ 10-10 ଜଣ, 12 ଜଣ, 15 ଜଣ ଏନ୍ତା କରି କାମ୍ କରୁଛନ୍ ୱାର୍କର ମାନେ। ସେ ୱାର୍କର ମାନେ କେତେ ଅସୁବିଧାରେ ତାଙ୍କର୍ ଘର୍ ମାନେ ଚଲଉଛନ୍, ସେ ୱାର୍କର ମାନକେ ଯାଇକରି ପଚରାଲେ ଲୋକ୍ ଜାନବେ। ଆମର୍ ଦୁଃଖର୍ କଥା କେନ୍ ନାଇଁ ଶୁନବାର୍, ସରକାର ବି ନାଇଁ ଶୁନବାର୍। ଆମେ କାହାର୍ ନେ ଗୁହାରି କରମୁ? ଆମେ ସବ୍ କଲେକ୍ଟର ପାଖେ ହେଥିର୍ ଲାଗି ଆଜି ଯିମୁ ବୋଲିକରି ଆମେ ସମସ୍ତେ ଏକଜୁଟ ହେଇଛୁଁ। ଆର୍ ଆମର୍ ସାମାନ ମାନେ ଯେନ୍ଟା ଅଛେ ଆଜ୍ଞା, ରହି ରହି କରି କେନ୍ଟା ଦିଆଁ ଲାଗିଗଲାନ, କେନ୍ଟା ଲୁହା ଜିନିଷ୍ ମାନେ ଜଙ୍କ୍ ଲାଗିଗଲାନ, ପାନି ପଡ଼ିକରି ସେ ଧୁଆଁ ହେଇକରି ସେ କିଡ଼ା ମକଡ଼ା ମାନେ ଏନ୍ତା ହେଇକରି ପୁରା କେତେ ଜିନିଷ୍ ନଷ୍ଟ ହେଇଯାଇଛେ ଆଜ୍ଞା। ଆମର୍ ଭରପାଇ କିଏ କରବା? ଆମେ ଭରପାଇ ବି ନାଇଁ ମାଗବାର୍ ପ୍ରଭୁ। ଆମକେ ଖାଲି ଆମର୍ ଲାଇନ୍କେ କାମ୍ କରବାର୍ ଲାଗି ଖାଲି ଅନୁମତି ଦିଆଯାଉ। ଆମେ କିଛି ଭରପାଇ ନାଇଁ ମାଗବାର୍। ଆମେ ରିକ୍ୱେଷ୍ଟ କରୁଛୁଁ, ଅନୁରୋଧ କରୁଛୁଁ ଯେ ଆମର୍ କାମ୍କେ କରବାର୍ ଲାଗି ଆମକେ ମଉକା ଦଉନ୍, ଟିକେ ଆମର୍ ଆଡ଼େ ଟିକେ ଧ୍ୟାନ ଦଉନ୍, ଖାଲି ଏତ୍କି ମୁଇଁ କହୁଛେଁ।